ଦେଖୁନ୍। ଇଟା ଆସିଯିବା ମାତ୍ର 2800ରେ ଆସିଯିବା। 2800 ଟଙ୍କାରେ? 2800ରେ ଟ୍ରିପଲ ବର୍ଡର ଆସିଯିବା। 2800 ଟଙ୍କା ଦେଖୁନ୍, ଟ୍ରିପଲ ବର୍ଡର ଶାଢ଼ୀ। ଯିବା, ଅରେଞ୍ଜରେ ଦେଖୁନ୍, ପ୍ରଜାପତି ଆଉ ଟେରାକୋଟା ଅଛେ। ଅରେଞ୍ଜରେ ପ୍ରଜାପତି ଟେରାକୋଟା ଅଛେ। ମାତ୍ର 2700ରେ ଆସିଯିବା। 2700 ଟଙ୍କା। ଇଟା 2500ରେ ଆସିଯିବା। ଆଉ ବଡି ଦେଖୁନ୍, ମାତ୍ର 2500 ଟଙ୍କାରେ ଦେଖୁନ୍, ଏକ୍ସେଲେଣ୍ଟ ଦିଶୁଛେ। ଦେଖୁନ୍, ଟେରାକୋଟାର ୱାର୍କ ହେଇକରି ଝୁଟି ଟାଇପର ଡିଜାଇନ ଅଛେ। ବହୁତ ଲୋକ ଖୋଜୁଥିସନ୍ ବି, ମିଲେ ନାଇଁ ସହଜେ, ଲେକିନ୍ ମାଛ ଧଡ଼ିର ଉତ୍କଳ ଲକ୍ଷ୍ମୀ ଦେଖୁନ୍। ତାର ଆଞ୍ଚଲ ବି ଦେଖୁନ୍, କେତେ କଲର ଭରା ହେଇଛେ, ବଢିଆ ମୟୂର ଡିଜାଇନ ହେଇଛେ। ପୁରା ମୟୂରର କଲର ପୁରା ଭରା ହେଇଛେ। ପୁରା ବଢିଆ ଲାଗୁଛେ। ଆଞ୍ଚଲ ବି ଦେଖୁନ୍, ମୟୂର ଭରା ହେଇଛେ। ଆଉ ବଡିଟା ଦେଖୁନ୍, ଉତ୍କଳ ଲକ୍ଷ୍ମୀ ଏକଦମ ବେଷ୍ଟ କ୍ୱାଲିଟି ଯେନ୍ଟା ବଲସନ୍, ଏଟା ଦେଖୁନ୍। ଆଉ ତାର ବର୍ଡର ବି ମାଛ ବର୍ଡର। ମାଛ ବର୍ଡର। ଏଟା ଦାମଟା? ଏଇଟା 6500ରେ ଆସବା। 6500 ଟଙ୍କା ଦେଖୁନ୍, ଶାଢ଼ୀ ଏକଦମ ପୁରା କ୍ୱାଲିଟି ଦିଶୁଛେ। ତାରପରେ ଦେଖମା ଡବଲ ବର୍ଡର, ଡବଲ କଲରର ଶାଢ଼ୀ। ଏଟା ଦେଖୁନ୍ ଆଞ୍ଚଲ। ଏଟା ସାଇନିଂ ଆସବା। ଆଉ ତାର ବଡି ଦେଖୁନ୍, କେତେ ସାଇନିଂ ଆଉଛେ, କେତେ ବଢିଆ ଦିଶୁଛେ ଦେଖୁନ୍। ଇଆଡ଼େ ଗୁଟେ ଏଟା ଆସବା 5000ରେ ଦେଖୁନ୍, ସାଇନିଂ ଆସବା ଏଟା। 5000 ଟଙ୍କାରେ? 5000 ଟଙ୍କା। ଡବଲ ସପ୍ତା। ଆଉ ସାଇନିଂ ବି ଆଉଛେ। ମାଛ ଧଡ଼ି ଅଛେ ଦେଖୁନ୍। ମାଛ ଧଡ଼ି ଅଛେ, ଚଉଡ଼ା ବର୍ଡର। ଆର ଦେଖୁନ୍, କେତେ କଲର କମ୍ବିନେସନ ବି ବଢିଆ ଅଛେ। କ୍ୱାଲିଟି ଶାଢ଼ୀ ଗୁଟେ ସବକନୁ ଅଲଗା ଦିଶୁଛେ ଶାଢ଼ୀଟା। ଅଲଗା ଲାଗୁଛେ, ପିନ୍ଧଲେ ବି ବହୁତ ବଢିଆ ଲାଗବା। ଏଟା ଆସିଯିବା ମାତ୍ର 7000ରେ ଆସିଯିବା। ମାତ୍ର 7000 ଟଙ୍କାରେ? 7000 ଟଙ୍କାରେ ଆସିଯିବା। ପୁରା ହେଭି ଶାଢ଼ୀ ଦେଖୁନ୍। ଇତାର ବି, ଇଟା ମିଲନ ଡିଜାଇନଟା ଦେଖୁନ୍, ସପ୍ତା ଡିଜାଇନଟା ବି ନୂଆ ଡିଜାଇନରେ ଅଛେ। ପୁରା ସେ 11-12 ହଜାର ଟଙ୍କା ଶାଢ଼ୀ ଯେନ୍ତା ଦିଶୁଛେ, ହେନ୍ତା ଦିଶୁଛେ। ପୁରା ହେନ୍ତା ଲାଗୁଛେ। ଆଉ ଇଟା ଦାମ ଅଛେ ଇଟା ମାତ୍ର 7000। 7000 ଟଙ୍କା? ମାତ୍ର 7000। ବ୍ଲାଉଜ ପିସ୍ ନାଇଁ। ଦେଖୁନ୍, ସବୁ ଭିଡିଓରେ ତ ଦେଖାସୁଁ, ଇଟା ସେ ଫେମସ ଡିଜାଇନଟି ହେ। ଇଟା କେନ୍ତା କଲର ଆସିଛେ ଦେଖୁନ୍, ଇଟା ରାମା ଗ୍ରୀନ କଲରରେ ଆସିଯିବା। ବହୁତ ଶସ୍ତାରେ ମିଲସି ଯେନ୍ ଡିଜାଇନଟା ଦେଖୁନ୍, ବିଶ୍ୱାସ ନାଇଁ କରନ୍, ଯେତ୍କି ରେଟ୍‌ରେ ଦେସନ୍ ଯେ। ଆଉ ବ୍ଲାଉଜ ପିସ୍ ଦେଖୁନ୍, କେନ୍ତା ୱାର୍କ, କେନ୍ତା ବଢିଆ କାମ ହେଇଛେ। ତାଙ୍କର ଫେମସ ଡିଜାଇନଟା, ଭାଇରାଲ ହେଲା ଡିଜାଇନ ଇଟା ହିଁ ସେଟା। ଇଟା ଆସିଯିବା, 7700ରେ ଆସିଯିବା। 7700ରେ ଦେଖୁନ୍, ଡବଲ ସପ୍ତା ଥାଇକି ଛଅ ଧଡ଼ି। ଏଇଟା ଗୁଟେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜିକା ଫେର୍ ଘାଏ ପହଞ୍ଚି ଗଲିନ ବିଚିତ୍ରା ନାନୀଙ୍କର ଦୁକାନକେ, ଯେନ୍ଟା କି ଅଛି ସମ୍ବଲପୁର ବଡ଼ ବଜାରରେ। ତାଙ୍କର ତ ଜାନୁଛନ୍ ଯେନ୍ ରେଟ୍‌ରେ ଦେସନ୍ ସମ୍ବଲପୁରୀ ଶାଢ଼ୀ ମାନେ, ଆପଣମାନେ ଘିନବାର ମନ ନାଇଁ ଥିଲେ ବି ଘିନି ନେଇଯିବେ। ହେନ୍ତା ହେନ୍ତା କ୍ୱାଲିଟିର ବହୁତ ଶସ୍ତା ଶସ୍ତା ଦାମରେ ସମ୍ବଲପୁରୀ ଶାଢ଼ୀ ମାନେ ମିଲି ଯାସି ତାଙ୍କର ଦୁକାନରେ। ତ କେନ୍ତା ଶାଢ଼ୀ ଆଜିକା ଅଛେ, କେତେ ପ୍ରାଇସ୍‌ରେ ମିଲୁଛେ, ଚାଲୁନ୍ ଦେଖମା। ତ ଚାଲୁନ୍, ଭିଡିଓକେ ବିନା ଡେରିରେ ଷ୍ଟାର୍ଟ କରମା ଆଉ ଦେଖମା ସମ୍ବଲପୁର ବିଚିତ୍ରା ହ୍ୟାଣ୍ଡଲୁମ୍‌ରୁ ସମ୍ବଲପୁରୀ ଶାଢ଼ୀ। ଗୁଟେ ନୂଆ ହିସାବେ ସଜା ହେଇଛେ। ଦେଖୁନ୍, କେତେ ବଢିଆ ହ୍ୟାଙ୍ଗିଂ କରା ହେଇଛେ ସବୁ ଶାଢ଼ୀ ମାନେ। ଦେଖୁନ୍, ବଡ଼ ବଡ଼ ଶାଢ଼ୀ ମାନେ, ପୁରା କ୍ୱାଲିଟି ବାଲା ଶାଢ଼ୀ ମାନେ। ଏଟା ଦେଖୁନ୍, ଶାଢ଼ୀ ପସନ୍ଦ ଲାଗିଯିବା। ଆଉ ଏଥିରେ ବି ଯଦି ଅର୍ଡର କରବାର ଲାଗି ଚାହୁଁଛନ୍, ସ୍କ୍ରିନଶଟ ପଠାଲେ ନାନୀ ପ୍ରାଇସ୍ ମାନେ ବି କହିଦେବେ। ଆଉ ଇଆଡ଼େ ଦେଖୁନ୍, ଆଜିର ଭିଡିଓରେ ଦେଖମା ସବୁ କଲେକ୍ସନ। ଆଉ ଇଆଡ଼େ ବି ଦେଖୁନ୍, କେତେ ପୁରା ପାହାଡ଼ ବାଇ ଚଉତା ଏଇ ସବୁ କଲେକ୍ସନ ଇଆଡ଼େ ଦେଖମା। ତ ଯାଉଁ ଡାଇରେକ୍ଟ ନାନୀନୁ ପଚରାମା। ତ ନାନୀ, ଫେର୍ ସ୍ୱାଗତ ଆମର ଚ୍ୟାନେଲକେ। ଜୁହାର, ମୋର୍ ନାଁ ହଉଛେ ବିଚିତ୍ରା ମେହେର। ଆମର୍ ଦୁକାନଟା ହଉଛେ ବଡ଼ ବଜାର ସମ୍ବଲପୁର, ସମଲେଇ ମନ୍ଦିର ପାଖେ। ଏଟା ତ ଯେନ୍ ମାନେ ଆସବେ ତାଙ୍କ ନାନୀ ଘର ଦୁକାନକେ, ଯେଟା ତ ଘରକେ ଆସିକି ନେବେ। ଆଜ୍ ମାନେ ଅନଲାଇନ ମଗାଲେ ବି ପଠାସନ୍ ନାଇଁ? ଅନଲାଇନ ମଗାଲେ ବି ଆମେ ପୋଷ୍ଟାଲରେ ପଠେଇ ଦେମୁ, ଟ୍ରାକିଂ ନମ୍ବର ବି ଦେମୁ, କିଛି ଟେନସନ ନାଇଁ, ଆରାମ ସେ ଘରକେ ଯିବା। ଯେନ୍ ମାନେ ଅନଲାଇନ ବି ମଗାଲେ ଆରାମ ସେ ବି ଅନଲାଇନ ଅର୍ଡର। ଆର୍ ଯେନ୍ ମାନେ ଅନଲାଇନ ନେବାର୍ କେ ଚାହୁଁଛନ୍, ହ୍ୱାଟ୍ସଆପରେ ମେସେଜ କରବେ, ସ୍କ୍ରିନଶଟ ମାରି କରି ବେଲେ ଆମେ ସେଟା ଫୁଲ ଫଟୋ ବି ଦେଇଦେମୁ, ଭିଡିଓ କଲରେ ଦେଖ ବେଲେ ବି ଦେଖେଇ ଦେମୁ। ଭିଡିଓ କଲରେ ଦେଖୁନ୍ ବେଲେ ବି ଦେଖେଇ ଦେବେ। ଦେଖୁନ୍, ଏନ୍ତା ସୁବିଧା ଦେସନ୍, ଆଉ ସାଙ୍ଗେ ସାଙ୍ଗେ ରିପ୍ଲାଏ ଦେସନ୍। ଯେନ୍ ମାନେ ଅର୍ଡର କରବାର୍ ଲାଗି ଚାହୁଁଛନ୍, ସାଙ୍ଗେ ସାଙ୍ଗେ ଅର୍ଡର କରବେ, ସବୁ ଆପଣଙ୍କୁ ପ୍ରପର ଦେଖାବା। ତ ଆଜି କେନ୍ କେନ୍ ଭେରାଇଟି ଦେଖାବା? ଆଜି ଆମେ ମେସାଗୁଲା ସବୁ କଲେକ୍ସନ ଦେଖାମା, ସବୁ ବିହାଘରିଆ କଲେକ୍ସନ। ବିହାଘରିଆ ସ୍ପେଶାଲ, ବିହାଘରିଆ କଲେକ୍ସନ, ବିହାଘରିଆ। ତ ଯାଉ, ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ପହଲା ଦେଖମା। ଏ ଯେ ହରିଣ ଶାଢ଼ୀ ଦେଖୁନ୍, ଏଟା ହେଲା ତାର ଆଁଚଲ, କେତେ ସାଇନିଂ ଆଉଛେ। ଆର୍ ବଡିଟା ଦେଖୁନ୍, ବହୁତ। ଏଟା ଆସିଯିବା 1800। 1800 ଟଙ୍କାରେ ଦେଖୁନ୍, ଜବରଦସ୍ତ ଅଛେ। ଏଟା ଗଙ୍ଗା ଯମୁନା। ଗଙ୍ଗା ଯମୁନା ଦେଖୁନ୍, ତଲେ ଗୁଟେ କଲର, ଉପରେ ଗୁଟେ କଲର। ସେଥିର୍ଲାଗି ବୋଲି ଦେଖୁନ୍, ଶାଢ଼ୀକେ ଗଙ୍ଗା ଯମୁନା କୁହାଯାଏସି। ଏଟା ହେଲା ଦେଖୁନ୍ ଆଁଚଲ। ଆର୍ ତାର ବଡି ଦେଖୁନ୍, ଏଟା ଲକ୍ଷ୍ମୀ ବସା ଗୁରୁବାରକେ ବି ବହୁତ ପିନ୍ଧସନ୍ ଏଟା, ବହୁତ ବଢିଆ। ଏଟା 1700ରେ ଆସିଯିବା। ମାତ୍ର 1700 ଟଙ୍କାରେ ଶାଢ଼ୀ ଦେଖୁନ୍, ପୁରା ହୋଲସେଲ ପ୍ରାଇସ୍। ଇନ ଯେନ୍ ପ୍ରାଇସ୍ ମିଲବା ଦେଖୁନ୍, ପୁରା ଆପଣଙ୍କୁ ପୁରା ପସନ୍ଦ ହିଁ ଲାଗବା। ପୁରା ଏଟା ବି ଆସିଯିବା 1700। 1700 ଟଙ୍କା ଦେଖୁନ୍, ପୁରା ଚିପ୍ ପ୍ରାଇସ୍, ପୁରା ସବକରନୁ ଶସ୍ତା। ଏଟା ବି 1700। ଏଟା ବି ଦେଖୁନ୍ 1700, ପର୍ପଲ କଲରରେ ଗୁଟେ ଅଛେ। ଯେନ୍ଟା କହେଲେ ଆମେ ଫୁଲ ଫଟୋ ବି ଦେଇଦେମୁ। ପୁରା ଫଟୋ ମାଗଲେ ବି ଦିଆ ହେବା। ଏଟା ବି 1700। 1700 ଟଙ୍କା। ଏଟା ବି 1700। ଏଟା ବି 1700 ଦେଖୁନ୍। ଆମେ ଦେଖୁଛା ସମ୍ବଲପୁର ବିଚିତ୍ରା ହ୍ୟାଣ୍ଡଲୁମ୍‌ରୁ ତାକର୍ନୁ ଯେନ୍ ଶାଢ଼ୀ ମାନେ ଯେତେ ଶସ୍ତା ମିଲସି ଦେଖୁନ୍, ବହୁତ ବଢିଆ ବଢିଆ କ୍ୱାଲିଟିର ଶାଢ଼ୀ, ବହୁତ ବହୁତ ଶସ୍ତା ଶସ୍ତା ଦାମରେ ଘିନି ପାରବେ ବିହାଘରିଆ ଲାଗି। ଦେଖୁନ୍, ଏଟା ହେଲା ଆଁଚଲ। ଏଟା ଟ୍ରିପଲ ବର୍ଡରରେ ଆସବା। ଟ୍ରିପଲ ବର୍ଡରରେ ଦେଖୁନ୍। ଏଟା ଆସିଯିବା ମାତ୍ର 2800ରେ ଆସିଯିବା। 2800 ଟଙ୍କାରେ? 2800ରେ ଟ୍ରିପଲ ବର୍ଡର ଆସିଯିବା। 2800 ଟଙ୍କା ଦେଖୁନ୍, ଟ୍ରିପଲ ବର୍ଡର ଶାଢ଼ୀ। ଏଟା ରାମା ଗ୍ରୀନ କଲରରେ। ଏଟା ହେଲା ଦେଖୁନ୍ ଆଁଚଲ। ଆର୍ ତାର ବଡି ଦେଖୁନ୍, ରାମା ଗ୍ରୀନ କଲର ଅଛେ, ବହୁତ। ଏଟା ସପ୍ଟା ଡିଜାଇନ ବି ଅଛେ, ଏଟା ଆସିଯିବା 2700। ଏଟା ଦେଖୁନ୍, 2700 ଟଙ୍କାରେ ରାମା ଗ୍ରୀନ କଲରର ସପ୍ଟା ଡିଜାଇନର ଶାଢ଼ୀ। ଏଟା ରାମା ଗ୍ରୀନ କଲରରେ ଟେରାକୋଟା ଅଛେ। ତାର ଆଁଚଲ ବି ବଢିଆ ଅଛେ। ଆଁଚଲ ବି ବହୁତ ବଢିଆ ଅଛେ। ଏଟା ଆସିଯିବା 2800ରେ। ବଡିଟା ବି ଦେଖୁନ୍ ବଢିଆ ଅଛେ, ମାତ୍ର 2800 ଟଙ୍କାରେ ପାଇଯିବେ। ଏଟା ଆସିଯିବା ଡବଲ ବର୍ଡର। ଡବଲ ବର୍ଡର ଶାଢ଼ୀ ଦେଖୁନ୍। ଇଟା ଆସିଯିବା 2800। ଏଟା ବି ଦେଖୁନ୍, 2800 ଟଙ୍କାରେ ଡବଲ ବର୍ଡର ଶାଢ଼ୀ। ତାରପରେ ଦେଖମା। ଇଟା ବି ଡବଲ ବର୍ଡର ଆସବା। ଏଟା ଦେଖୁନ୍, ଏଟା ହେଲା ଆଁଚଲ। କମ୍ କମ୍ ଦାମରେ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଏକଦମ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, ବହୁତ ଇଟା ଆସିଯିବା ମାତ୍ର 2600ରେ ଆସିଯିବା। 2600 ଟଙ୍କାରେ ଦେଖୁନ୍, କେତେ ବଢ଼ିଆ, କେତେ ସୁନ୍ଦର ଦିଶଲା ଶାଢ଼ୀ। ତାରପରେ ଇଟା ଚଉଡ଼ା ବର୍ଡରରେ ଆସବା। ଏଟା ହେଲା ଦେଖୁନ୍ ଆଁଚଲ। ଆର୍ ବଡି ଦେଖୁନ୍, ସପ୍ତା ଥାଇକରି। ଇଟା ଆସିଯିବା 2700ରେ। 2700 ଟଙ୍କା। ଦେଖୁନ୍, କେତେ ବଢ଼ିଆ ଚଉଡ଼ା ବର୍ଡର ଟାଇପର ଦେଇଛେ। ଦେଖୁନ୍, କେତେ ବଢ଼ିଆ ସପ୍ତା କାମ ହେଇଛେ। ତାରପରେ ଏଟା ଦେଖୁନ୍, ଫିନିସିଂ ବି ଦେଖୁନ୍ ଶାଢ଼ୀର, ଆର୍ ଦାମ ବି ଦେଖୁନ୍, ପୁରା ଏକଦମ ବେଷ୍ଟ ଦାମ। ଆର୍ ବହୁତ କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, ସଫା ସଫା ଶାଢ଼ୀ। ଇଟା ଆସିଯିବା 2800ରେ। 2800 ଟଙ୍କାରେ ଦେଖୁନ୍, ସେ 4-5 ହଜାର ଟଙ୍କା ଶାଢ଼ୀ ବି ଦେଇଛେ ଫିନିସିଂ, ଲେକିନ୍ ଦେଖୁନ୍। ଅଫିସିଆଲ କଲର ହେ, ବଢ଼ିଆ ଲାଗବା, ସାଇନିଂ ବି ଆସବା। ସାଇନିଂ ବି ଆସବା। ଦେଖୁନ୍, 2800 ବିହା ପରେ ଯେତ୍କି ଦିଆ ଥୁଆ ଲାଗ୍ସି। ଦେଖୁନ୍, କେତେ କମ୍ ଦାମରେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ମିଲି ଯାଉଛେ। ଏଟା ବେଷ୍ଟ ଦୁକାନ ହେ ସମ୍ବଲପୁର, ଯଦି ଆସୁଛନ୍ ଘିନବାର୍ ଲାଗି ବେଲେ ଆପଣମାନେ ଏଇ ସବୁ ଶାଢ଼ୀ ମାନେ ବହୁତ କମ୍ ଦାମରେ ଘିନି ପାରବେ। ଏଟା ହେଲା ଦେଖୁନ୍ ଆଁଚଲ। ଆର୍ ତାର ବଡିଟା, ଏଟା ଉଲ୍ଟା ଚଉତି ହେଇଯାଇଛେ, ସେଥିର୍ଲାଗି ବୋଲି ଖୁଲିଗଲା, ଦେଖୁନ୍ ଏଟା। ଇଟା ବି ଆସିଯିବା 2800ରେ ଆସିଯିବା, ନର୍ତ୍ତକୀ ଡିଜାଇନ। ନର୍ତ୍ତକୀ ଡିଜାଇନ ଦେଖୁନ୍, 2800 ଟଙ୍କା। ଆଉ ଉପରେ ଟେରାକୋଟା ବି ଅଛି। 2800 ଟଙ୍କାରେ ଦେଖୁନ୍ ଘିନି ପାରବେ। ବିଚିତ୍ରା ହ୍ୟାଣ୍ଡଲୁମ୍, ସମ୍ବଲପୁର ବଡ଼ ବଜାରରୁ। ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ଆଉ ବିହାଘରିଆ ଲାଗି ଆସୁଛନ୍ ବେଲେ ଦେଖୁନ୍, ଆପଣମାନେ ଘିନିକି ନେଇ ପାରବେ। ତାର ଆଁଚଲ ଦେଖୁନ୍, କେନ୍ତା କଲର ଭରା ହେଇଛେ। ଇଟା ବି ଆସିଯିବା ମାତ୍ର 2800ରେ ଆସିଯିବା, ରାମା ଗ୍ରୀନ କଲର, ସପ୍ଟା ଡିଜାଇନ। 2800 ଟଙ୍କାରେ ଦେଖୁନ୍, ରାମା ଗ୍ରୀନ କଲର, ସପ୍ଟା ଡିଜାଇନରେ। ତାରପରେ ଦେଖମା, ଏଟା ଦେଖୁନ୍, ପ୍ରଜାପତି ଡିଜାଇନ ଅଛେ। ଏଟା ହେଲା ଦେଖୁନ୍ ଆଁଚଲ, ବଟରଫ୍ଲାଏ ଡିଜାଇନ। ଇଟା ଆସିଯିବା 2700ରେ ଆସିଯିବା। ଅରେଞ୍ଜରେ ଦେଖୁନ୍, ପ୍ରଜାପତି ଆଉ ଟେରାକୋଟା ଅଛେ। ଅରେଞ୍ଜରେ ପ୍ରଜାପତି ଟେରାକୋଟା ଅଛେ। ମାତ୍ର 2700ରେ ଆସିଯିବା। 2700 ଟଙ୍କାରେ। ଇଟା ଗୁଟେ ଚଉଡ଼ା ବର୍ଡର ଆସବା। ଦେଖୁନ୍, ଆଁଚଲ ବି ଦେଖୁନ୍। ଇଟା 2500ରେ ଆସିଯିବା। ଆର୍ ବଡି ଦେଖୁନ୍, ମାତ୍ର 2500 ଟଙ୍କାରେ ଦେଖୁନ୍, ଏକ୍ସେଲେଣ୍ଟ ଦିଶୁଛେ। ଦେଖୁନ୍, ଟେରାକୋଟାର ୱାର୍କ ହେଇକରି ଝୁଟି ଟାଇପର ଡିଜାଇନ ଅଛେ। ତାରପରେ ଦେଖୁନ୍, ବିଲେଇ ଶାଢ଼ୀ। ପ୍ଲେନ୍ ଧଡ଼ି ଆସବା। ପେପର ବର୍ଡର ଯେନ୍ଟା ଦେଖୁନ୍, ବହୁତ ଡିମାଣ୍ଡିଂ ଶାଢ଼ୀଟା। ଏଟା ଯେତ୍କି ତାର ତାରିଫ କଲେ ବି କମ୍ ହେ, ଯେତ୍କି ତାର ମାନେ ଘିନସନ୍ ବି ଏଟା। ବହୁତ ଏଟା ସେଲ୍ ହେସି। ଏଟା ପହଲା ହିଁ ଡିମାଣ୍ଡ ଯେନ୍ଟା ହେସି। ଦେଖୁନ୍, ଆଁଚଲେ ମୟୂର ଡିଜାଇନ ହେଇଛେ। ଆର୍ ବଡି ଦେଖୁନ୍, ଟେରାକୋଟା। ଇଟା ଆସିଯିବା 3400। 3400 ଟଙ୍କାରେ ଦେଖୁନ୍ ଶାଢ଼ୀ। ଇଟା ଆଉ ଟିକେ ତାର ଗାଢ଼ା କଲର ଅଛେ। ଇଟା ବି ହେଇ 3400ରେ ଆସିଯିବା। ହେଇ 3400। ଦେଖୁନ୍, ପାଟ ବାଇ ଚମକ ଅଛେ ଶାଢ଼ୀ ମାନଙ୍କର। ଆପଣ ଘିନି ପାରବେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ତାଙ୍କର ଦୁକାନରେ ମିଲି ଯାଉଛେ। ଏଇଟା ଦେଖୁନ୍, ପେପର ବର୍ଡରର କେତେ ସଫା କାମ। ଦେଖୁନ୍, 120 ସୂତା, ଏକଦମ କ୍ୱାଲିଟି ବାଲା ଶାଢ଼ୀ। ଏଟା ହେଲା ଦେଖୁନ୍ ଆଁଚଲ। ସବୁଥିରେ ବ୍ଲାଉଜ ପିସ୍ ମାନେ ବି ଅଛି। ବ୍ଲାଉଜ ପିସ୍ ଆସବା, ପଚରାବାର ବି ନା ପଡ଼େ। ଦେଖୁନ୍, ବ୍ଲାଉଜ ପିସ୍। ଇଟା ଆସିଯିବା 3600ରେ ଆସିଯିବା। 3600 ଟଙ୍କାରେ ଦେଖୁନ୍ ଶାଢ଼ୀ। ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ। ଏଇଟା ଗୋଟେ ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ଦେଇଛେ ଦେଖୁନ୍ ଶାଢ଼ୀଟା। ଏଟା ହେଲା ଦେଖୁନ୍ ଆଁଚଲ। ଆର୍ ତାର ବଡିଟା ଦେଖୁନ୍। ବଡି ବି ବହୁତ ସୁନ୍ଦର ଲାଗୁଛେ। କଲର କମ୍ବିନେସନ ବି ବଢ଼ିଆ ଅଛେ। ଇଟା ଆସିଯିବା 3500ରେ। 3500 ଟଙ୍କାରେ ଦେଖୁନ୍। ଇଟା ଗୁଟେ ଅଫିସିଆଲ କଲରରେ ଆସିଯିବା, ସାଇନିଂ ଆସବା। ଏଟା ହେଲା ଦେଖୁନ୍ ତାର ଆଁଚଲ। ଏଟା ଧଡ଼ିରେ ବି ବାନ୍ଧ କାମ ହେଇଛେ। ଆଉ ବଡିରେ ଦେଖୁନ୍, ଧଡ଼ିରେ ବାନ୍ଧ କାମ ହେଇଛେ। ଏକଦମ ବଢ଼ିଆ ଦିଶୁଛେ। ବଢ଼ିଆ ଲାଗୁଛେ। ଇଟା ଆସିଯିବା 4300ରେ ଆସିବା। 4300 ଟଙ୍କାରେ ଦେଖୁନ୍, ଏଟା ଆସିଯିବା। ଇଟା ଟେରାକୋଟା ବେଲୁନ ବାଲା ଆସବା। ଟେରାକୋଟା ବେଲୁନ ବାଲା। ଏଟା ହେଲା ଦେଖୁନ୍ ତାର ଆଁଚଲ। ଇତାର ବ୍ଲାଉଜ ପିସ୍ ବି ଆସବା। ବଡି ଦେଖୁନ୍, ତାର ବ୍ଲାଉଜ ପିସ୍। ଇଟା ଆସିଯିବା 3700ରେ। 3700 ଟଙ୍କାରେ ଦେଖୁନ୍, ଟେରାକୋଟାର ବେଲୁନ ଡିଜାଇନ ଶାଢ଼ୀ। ଇଟା ବକ୍ସ ଡିଜାଇନ ଆସବା। ଏଟା ହେଲା ଦେଖୁନ୍ ତାର ଆଁଚଲ। ଆର୍ ତାର ବଡି ଦେଖୁନ୍, ବକ୍ସ ଡିଜାଇନ ଅଛେ, ଟେରାକୋଟା। ଇଟା ଆସିଯିବା 4600। 4600 ଟଙ୍କାରେ ଦେଖୁନ୍ ଶାଢ଼ୀଟା ଆପଣମାନେ ଘିନବାର୍ ଲାଗି ପାଇବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାରପରେ ଦେଖୁନ୍, ଗୋଟେ ଅଫିସିଆଲ କଲର ଗୋଟେ ଏଟା ଅଛେ। ଆର୍ କାମ ଟିକେ ଦେଖୁନ୍, କେନ୍ତା ସାଇନିଂ ଆଉଛେ ଟିକେ ଦେଖୁନ୍। ସମ୍ବଲପୁରୀ ଶାଢ଼ୀର ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ଆର୍ ବହୁତ କମ୍ ଦାମରେ, ପୁରା ହୋଲସେଲ ନୁ ବି ଶସ୍ତା ଦାମରେ ତାକୁ ମିଲି ଯାଉଛେ। ଦେଖୁନ୍, ଏଟା ହେଲା ଆଁଚଲ। ଆର୍ ବଡିଟା ଦେଖୁନ୍। ଇଟା ଆସିଯିବା 4000ରେ। 4000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, 6000 ଟଙ୍କା ଶାଢ଼ୀ ବି ଦେଇଛେ ଦେଖୁନ୍, ମାତ୍ର 4000। ଇଟା ଗୋଟେ ଦେଖୁନ୍, ଉତ୍କଳ ଲକ୍ଷ୍ମୀ ଦେଖୁନ୍, ବହୁତ ଲୋକ ଖୋଜୁଥିସନ୍ ବି, ମିଲେ ନାଇଁ ସୁଝେ, ଲେକିନ୍ ମାଛ ଧଡ଼ିର ଉତ୍କଳ ଲକ୍ଷ୍ମୀ ଦେଖୁନ୍। ତାର ଆଁଚଲ ବି ଦେଖୁନ୍, କେତେ କଲର ଭରା ହେଇଛେ, ବଢ଼ିଆ ମୟୂର ଡିଜାଇନ ହେଇଛେ। ପୁରା ମୟୂରର କଲର ପୁରା ଭରା ହେଇଛେ। ପୁରା ବଢ଼ିଆ ଲାଗୁଛେ। ଆଁଚଲରେ ବି ଦେଖୁନ୍, ମୟୂର ଭରା ହେଇଛେ। ଆର୍ ବଡିଟା ଦେଖୁନ୍, ଉତ୍କଳ ଲକ୍ଷ୍ମୀର ଏକଦମ ବେଷ୍ଟ କ୍ୱାଲିଟି ଯେନ୍ଟା ବୋଲସନ୍, ଏଟା ଦେଖୁନ୍। ଆର୍ ତାର ବର୍ଡର ବି ମାଛ ବର୍ଡର ଆସବା। ମାଛ ବର୍ଡର। ଏଟାର ଦାମଟା? ଏଇଟା 6500ରେ ଆସବା। 6500 ଟଙ୍କା ଦେଖୁନ୍ ଶାଢ଼ୀ, ଏକଦମ ପୁରା କ୍ୱାଲିଟି ଦିଛେ। ତାରପରେ ଦେଖମା। ଡବଲ ବର୍ଡର, ଡବଲ କଲରର ଶାଢ଼ୀ। ଇଟା ହେଲା ଦେଖୁନ୍ ଆଞ୍ଚଲ। ଇଟା ସାଇନିଂ ଆସବା। ଆର୍ ତାର ବଡି ଦେଖୁନ୍, କେତେ ସାଇନିଂ ଆଉଛେ, କେତେ ବଢ଼ିଆ ଦିଶୁଛେ। ଦେଖୁନ୍, ଇଆଡ଼େ ଗୁଟେ ଇଟା ଆସବା 5000ରେ। ଦେଖୁନ୍, ସାଇନିଂ ଆସବା ଇଟା। 5000 ଟଙ୍କାରେ? 5000 ଟଙ୍କା। ଡବଲ ସପ୍ତା, 5000 ଟଙ୍କା। ଡବଲ ସପ୍ତା ଦେଖିକି ଦେଖୁନ୍, 5000। ପାଟ ବର୍ଡର। ପାଟ ବର୍ଡର ଦେଖୁନ୍, ବହୁତ ବଢ଼ିଆ ଅଛି, ବହୁତ ପୋଷାବା ବି, ଯିଏ ବି ନେବା। ତାରପରେ ଦେଖୁନ୍, ଇଟା ସପ୍ତା ଡିଜାଇନ, ଇଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ବଡିରେ ଦେଖୁନ୍। ଇତାର ବ୍ଲାଉଜ ପିସ୍‌ରେ ବି ହେନ୍ତା ବ୍ଲାଉଜ ପିସ୍ ୱାର୍କ ଆସବା ଇଟା। ବ୍ଲାଉଜ ପିସ୍ ୱାର୍କ ଆସବା ଦେଖୁନ୍। ଇଟା ଆସିଯିବା 5300ରେ ଆସିଯିବା। 5300 ଟଙ୍କାରେ ଦେଖୁନ୍, ବ୍ଲାଉଜ ପିସ୍‌ରେ ବି ଡିଜାଇନ ଥିଲା ବାଲା ସମ୍ବଲପୁରୀ ଶାଢ଼ୀଟା ଦେଖୁନ୍। ତାରପରେ ଦେଖୁନ୍, ପେରେ ପେରେ ଡିଜାଇନ, ନୂଆ ଷ୍ଟାଇଲ, ନୂଆ ଡିଜାଇନର ଶାଢ଼ୀ ଦେଖୁନ୍। ଇତାର ବର୍ଡର ବି ଚଉଡ଼ା ଅଛି। ଚଉଡ଼ା ବର୍ଡର ବାଲା। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ତାର ବଡିଟା ଦେଖୁନ୍, ଚଉଡ଼ା ବର୍ଡରରେ। ଏତାର ବ୍ଲାଉଜ ପିସ୍‌ର ବର୍ଡର ବି ହେନ୍ତା ଚଉଡ଼ା ଆସବା। ଇଟା ଆସିଯିବା 4300ରେ ଆସିଯିବା। 4300 ଟଙ୍କା ମାତ୍ର। ଦେଖୁନ୍, ଶାଢ଼ୀ ଦିଶୁଛେ ଗା। ସେ 8000, 9000 ଟଙ୍କା ଶାଢ଼ୀ ବି ଦିଶୁଛେ। ଦେଖୁନ୍, 4300 ଟଙ୍କାରେ ଶାଢ଼ୀଟା ଘିନି ପାରବେ। ଏଇଟା ଦେଖୁନ୍, ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ବଡିରେ ଦେଖୁନ୍ କେତେ ଇଟା ବୋଇତ ଡିଜାଇନରେ ନର୍ତ୍ତକୀ ଅଛେ। ଇଟା ମିଲନ ଡିଜାଇନ ଆସବା, ହଁ। ପାଟ ବର୍ଡର ବି ଆସବା। ଇଟା ଆସିଯିବା ମାତ୍ର 5000ରେ ଆସିଯିବା। ମାତ୍ର 5000 ଟଙ୍କାରେ ଦେଖୁନ୍ ଶାଢ଼ୀ। ତାରପରେ ଦେଖମା ଡବଲ ଷ୍ଟାର ସପ୍ତା। ଏଟା ହେଲା ଦେଖୁନ୍ ତାର ଆଞ୍ଚଲ, ପୁରା କ୍ୱାଲିଟି ଦିଶୁଛେ। ଆର୍ ବଡିଟା ଦେଖୁନ୍। ବଡିରେ ବି ଦେଖୁନ୍, ଦୁଇ ତିନ୍ ପ୍ରକାରର କଲର ଅଛେ, ଆର୍ ସାଇନିଂ ବି ଆଉଛେ। ମାଛ ଧଡ଼ି ଅଛେ ଦେଖୁନ୍। ମାଛ ଧଡ଼ି ଅଛେ, ଚଉଡ଼ା ବର୍ଡର। ଆର୍ ଦେଖୁନ୍ କେତେ କଲର କମ୍ବିନେସନ ବି ବଢ଼ିଆ ଅଛେ। କ୍ୱାଲିଟି ଦିଶୁଛେ ଶାଢ଼ୀ ଗୁଟେ, ସବକନୁ ଅଲଗା ଦିଶୁଛେ ଶାଢ଼ୀଟା। ଅଲଗା ଲାଗୁଛେ, ପିନ୍ଧଲେ ବି ବହୁତ ବଢ଼ିଆ ଲାଗବା। ଏତ୍କି ସୁନ୍ଦର। ଇଟା ଆସିଯିବା ମାତ୍ର 7000ରେ ଆସିଯିବା। ମାତ୍ର 7000 ଟଙ୍କାରେ? 7000 ଟଙ୍କାରେ ଆସିଯିବା। ତାର ଦେଖୁନ୍, ତାର ଇଟା ସପ୍ତା ମାନେ ବି ଦେଖୁନ୍, ଗୁଟେ ଗୁଟେ ନୂଆ ନୂଆ ଡିଜାଇନରେ ଅଛି। ମତେ ବି ବିଶ୍ୱାସ ନାଇଁ ଲାଗବା। ଦେଖୁନ୍, ମାତ୍ର 7000 ଟଙ୍କାରେ ଡବଲ ସପ୍ତା ଶାଢ଼ୀ ମିଲି ଯାଉଛେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରେ। ଦେଖୁନ୍, ଆର୍ କେଡ଼େ ଚଉଡ଼ା ଧଡ଼ି ବାଲା ଦେଖୁନ୍, ବିଶ୍ୱାସ ନାଇଁ ଲାଗେ ପୁରା। ହୋଲସେଲ ବ୍ଲାଉଜ ପିସ୍ ନାଇଁ ନ, ଇଥିରେ ବ୍ଲାଉଜ ପିସ୍ ନାଇଁ ନ, ହେଲେ କପଡ଼ା କ୍ୱାଲିଟି ବି ବଢ଼ିଆ। ହୋଲସେଲ ନୁ ବି ଶସ୍ତା ଦାମ ପଡ଼ଲା। ଦେଖୁନ୍, କପଡ଼ା କ୍ୱାଲିଟି ଏକ ନମ୍ବର ଦେଖୁନ୍। ତାରପରେ ଦେଖମା। ଇଟା ଗୁଟେ ତଲେ ଉପରେ ସପ୍ତା ଆସବା, ଡବଲ ବର୍ଡର। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ଦେଖୁନ୍ କେତେ ଗର୍ଜିୟସ୍ ହେଇଛେ, କେତେ ବଢ଼ିଆ କାମ ହେଇଛେ। ଆର୍ ବଡିଟା ଦେଖୁନ୍। ତଲେ ଉପରେ ସପ୍ତା ଆସବା, ଡବଲ ବର୍ଡର ଆସବା। ହଁ। ଆର୍ ବର୍ଡର ମଝିରେ ବି ଇଟା ବାନ୍ଧ କାମ ହେଇଛେ। ଇଟା ବି କେତେ ସୁନ୍ଦର ଲାଗୁଛେ, 7200ରେ ଆସବା ଇଟା। 7200 ଟଙ୍କା ଦେଖୁନ୍, ଏଇ କଲେକ୍ସନଟା ପାଇଯିବେ। ତାରପରେ ଏଟା ଦେଖୁନ୍, ଡବଲ ସପ୍ତା। ଏଟା ହେଲା ତାର ଆଞ୍ଚଲ ଦେଖୁନ୍, ଏଥି ବି ସପ୍ତା ଯାଇଛେ। ଇତାର ବ୍ଲାଉଜ ପିସ୍‌ରେ ବି ସପ୍ତା ଆସବା। ବ୍ଲାଉଜ ପିସ୍‌ରେ ବି ସପ୍ତା ଆସବା ଦେଖୁନ୍, କେତେ ବଢ଼ିଆ ଗର୍ଜିୟସ୍ କଲେକ୍ସନ। ଇତାର ବ୍ଲାଉଜ ପିସ୍‌ରେ ସପ୍ତା ଆସବା। ବଢ଼ିଆ ଲାଗୁଛେ। ସାଇନିଂ ବି ଆସବା କପଡ଼ା। ଶାଢ଼ୀ ସାଇନିଂ ବି ଆସବା ଡବଲ ସପ୍ତାରେ। ଇଟା ଆସିଯିବା ମାତ୍ର 8000ରେ ଆସିଯିବା। 8000 ଟଙ୍କାର ଶାଢ଼ୀ ଦେଖୁନ୍, ଡବଲ ସପ୍ତା ଥାଇକରି ଫେର୍ ବ୍ଲାଉଜ ପିସ୍‌ରେ ବି ସପ୍ତା ଅଛେ, ପ୍ଲସ୍ ଆଞ୍ଚଲ। ଇଟା ବି ତ ଆମେ ସବୁ ଭିଡିଓରେ ଦେଖାସୁଁ। ଇଟା ମାତ୍ର ଆସିଯିବା 4000ରେ। 4000 ଟଙ୍କାରେ? ନାଇଁ, ନାଇଁ, 3800ରେ ଆସିଯିବା। 3800 ଟଙ୍କାରେ ଆସିଯିବା। ଇତାର ସବୁ କଲର ବି ଆସିଯାସି। ସବୁ କଲର ଆସିଯିବା। ଯେନ୍ ଯେନ୍ ଶାଢ଼ୀ ଆପଣମାନେ ପସନ୍ଦ କରୁଛନ୍, ଇତାର ପୁରା ଫଟୋ ମାଗବେ ବେଲେ ବି 3800ରେ ଏଟା ମିଲିଯିବା। ନାନୀ ସାଙ୍ଗେ ସାଙ୍ଗେ ପଠାବେ। ଏଇଟା ଦେଖୁନ୍। ଏଟା ଗୋଟେ ମିଲନ ସପ୍ତାରେ ଅଛେ। ଏଟା ଆଞ୍ଚଲ ଦେଖିଲେ। Light colour. ଆର୍ ବଡିରେ ଦେଖୁନ୍। ଇଟା ଆସିଯିବା ମାତ୍ର 4500ରେ। 4500 ଟଙ୍କାରେ ଦେଖୁନ୍ ଏଟା। ତାରପରେ ଏଟା ଗୋଟେ ଦେଖୁନ୍, କେତେ ବଢ଼ିଆ ଡିଜାଇନ ଗୋଟେ। ଏଟା ଦେଖୁନ୍, ଏଟା ହେଲା ତାର ଆଞ୍ଚଲ। ଆର୍ ବଡିରେ ଦେଖୁନ୍, ସପ୍ତା ଡିଜାଇନ ହେଇକରି ଏକଦମ। ଟେରାକୋଟା କେନ୍ତା ବଢ଼ିଆ କାମ ହେଇଛେ ଦେଖୁନ୍। ସପ୍ତା ଡିଜାଇନ ଆର୍ କେତେ ସୁନ୍ଦର ଲାଗୁଛେ। ଇଟା ଆସିଯିବା 6300ରେ। 6300 ଟଙ୍କାରେ ଦେଖୁନ୍ ଶାଢ଼ୀ ଆପଣମାନେ ଘିନବାର୍ ଲାଗି ପାଇବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଇଟା ଗୋଟେ ଦେଖୁନ୍, ବହୁତ ଜଣାଶୁନା, ବହୁତ ଫେମସ୍ ଶାଢ଼ୀ। ଏଟା ଦେଖୁନ୍ ଆଞ୍ଚଲ। ଆର୍ ବଡି ଦେଖୁନ୍, ଯେ ପଚରା ଦେଖବେ ତ 8000, 9000 ଟଙ୍କା ଶାଢ଼ୀ ବଇ ଦେଇଛେ ଦେଖୁନ୍। ଇଟା ମାତ୍ର 4800ରେ ଆସିଯିବା। 4800 ଟଙ୍କାରେ ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, ପିନ୍ଧିଥିବେ ବେଲେ ପଚରୁଥିବେ କେତେ ଆନଲୁ, କେତେ ଆନଲୁ ବୋଲି। ଲେକିନ୍ ଦେଖୁନ୍, 4800 କହେଲା କିଏ ବିଶ୍ୱାସ ବି ନାଇଁ କରୁନ୍। ଆଉ ଗୋଟେ ଉତ୍କଳ ରଶ୍ମିର କଲର ଦେଖୁନ୍, ଏଟା ସିଲ୍କ ବର୍ଡରରେ ଅଛେ। ଇଟା ପାଟ ବର୍ଡରରେ ଆସିଯିବା। ଆର୍ ଆଞ୍ଚଲ ବି ଦେଖୁନ୍, ଇତାର ଗୋଟେ ଅଲଗା ଡିଜାଇନ ଅଛେ। ଆର୍ ବଡିରେ ଦେଖୁନ୍, ଏକ ସେ ଏକ ଡିଜାଇନ, ଯେନ୍ଟା ଦେଖୁନ୍ ସାର୍ ପସନ୍ଦ ଲାଗବା। ଆର୍ ଇତାର ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ଆସିବା ଦେଖୁନ୍ ଉତ୍କଳ ଲକ୍ଷ୍ମୀରେ। ଇଟା ଆସିଯିବା 7000ରେ। 7000 ଟଙ୍କା ଦେଖୁନ୍, କେତେ ବଢ଼ିଆ ଡିଜାଇନର ଉତ୍କଳ ଲକ୍ଷ୍ମୀ ଶାଢ଼ୀ ଆପଣମାନେ ଘିନବାର୍ ଲାଗି ପାଇବେ। ତାରପରେ ଏଟା ଦେଖୁନ୍ ମା, ଏ ଦେଖୁନ୍, ଆଁଚଲ ବି ଦେଖୁନ୍ କେତେ। ଏଟା ବ୍ଲାଉଜ ପିସ୍ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ ଦେଖୁନ୍, ପୁରା କ୍ୱାଲିଟି ବାଲା ୱାର୍କ ହେଇଛେ। ଆର ତାର ବର୍ଡର ବି ଦେଖୁନ୍, ଛଅଟା ଆସବା। ଛଅ ବର୍ଡର ବାଲା ଏଟା। ତାର ବଡି ଏଟା ବେବି ପିଙ୍କରେ ଦେଖୁନ୍, ତଲେ ଚାରଟା ବର୍ଡର, ଉପରେ ଦୁଇଟା ବର୍ଡର, ଛଅଟା ବର୍ଡର ଆସବା, ଲାଇଟ କଲର ଆସବା ଧଡ଼ି ମଝିରେ। ଆଉ ଏଟା ଆସିଯିବା 7500ରେ ଆସିଯିବା। 7500 ଟଙ୍କା। ଦେଖୁନ୍, ଶାଢ଼ୀର କ୍ୱାଲିଟି ଟିକେ ଦେଖୁନ୍, ଆପଣମାନେ ଘିନବେ। ଏଟା ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ଘିନି ପାରବେ। ଆଉ ଯଦି ଆସୁଛନ୍ ବେଲେ ସମ୍ବଲପୁର ସମଲେଶ୍ୱରୀ ମନ୍ଦିର ପାଖେ ହେଇ ଅଛି, ଆଉ ରେଲୱେ ଷ୍ଟେସନନୁ ଚାଲତେ ହେଲେ ବି ହେବା କି ପାଖେ ଅଛି ତାଙ୍କର ଘର। ମାତ୍ର 1 କିଲୋମିଟର ଅଛି। 1 କିଲୋମିଟର। ଦେଖୁନ୍, ଏଟା ହେଲା ତାର ଆଁଚଲ। ଇତାର ବର୍ଡର ବି ବ୍ଲାଉଜ ପିସ୍‌ର ଚଉଡ଼ା ଆସବା। ବର୍ଡର ବି ଚଉଡ଼ା ଆସବା। ଏଟା ଆମେ ଗଲା ହପ୍ତା ଭିଡିଓ ସୁଟ୍ କରୁଥିଲୁ, ଜନେ ଆସିଲେ, ଦେଖି ପକାଲେ ଏଇ ଶାଢ଼ୀ, ସାଙ୍ଗେ ସାଙ୍ଗେ ବୁକ୍ କରିଦେଇଥିଲେ। ଦେଖୁନ୍, ଏଇ ଶାଢ଼ୀ ଅଛି। ଏଟା ଫେର୍ ଥରେ ଆସିଛି। ଫେର୍ ଥରେ ଆସିଗଲା, ଦେଖୁନ୍ ଏଇ ଶାଢ଼ୀ। ଏଟା ଆସିଯିବା 7400ରେ ଆସିଯିବା। 7400 ଟଙ୍କା। ଦେଖୁନ୍ ଶାଢ଼ୀର କ୍ୱାଲିଟି। 7400ରେ ଆସିଯିବା ହେଟା। ଏ ଦେଖୁନ୍, ମିଲନ ସପ୍ତା ଗୁଟେ। ଚଉଡ଼ା ବର୍ଡର। ଚଉଡ଼ା ବର୍ଡରରେ ମିଲନ ସପ୍ତା। ଏଟା ଦେଖୁନ୍ ଆଁଚଲ। ଇତାର ବର୍ଡର ବି ଚଉଡ଼ା ଆସବା ବ୍ଲାଉଜ ପିସ୍‌ର। ଆଉ ଚଉଡ଼ା ବର୍ଡର ମଝିରେ ବି ଇଟା ଲହରୀ ବାନ୍ଧରେ କାମ ହେଇଛେ। ମିଲନ ସପ୍ତା ଉପରେ ନର୍ତ୍ତକୀ ଡିଜାଇନ, ଉପରେ ସିଂହ ମାନେ ବି ଅଛେ। ଇଟା ଆସିଯିବା 7000ରେ ଆସିଯିବା। 7000 ଟଙ୍କାରେ ଆସିଯିବା, ଦେଖୁନ୍ ଇଟା। ତାରପରେ ଦେଖମା। ଇଟା ଆସିଯିବା, ଦେଖୁନ୍, 45 କୁଠି। ଆମେ ସବୁଥର ପିଙ୍କରେ ମେରୁନ୍ ଦେଖସୁଁ, ଆଜି ପିଙ୍କରେ ବ୍ଲୁ ଆସିଛି। ପିଙ୍କରେ ବ୍ଲୁ ଆସିଛି। ଆଉ ତାର ଆଁଚଲ ବି ସାଇନିଂ ଆସୁଛେ। ତାର ବ୍ଲାଉଜ ପିସ୍ ବି ହେନ୍ତା ଚଉଡ଼ା ବର୍ଡର ଆସବା, ବ୍ଲୁ କଲର। ଦେଖୁନ୍, ଇଟା ବଢ଼ିଆ ଲାଗୁଛେ ପୁରା, କପଡ଼ା ବି ଭଲ୍ ଅଛେ, ତାର ସାଇନିଂ ବି ଆସୁଛେ। ଇଟା ଆସିଯିବା ମାତ୍ର 7000ରେ ଆସିଯିବା। 7000 ଟଙ୍କାରେ ଆସିଯିବା। ଇଟା ଆସିଗଲା ସଚିପର। ଇଟା ହେଲା ଦେଖୁନ୍ ଆଁଚଲ। ଇଟା ଆସିଯିବା ମାତ୍ର 4000ରେ ଆସିଯିବା। 4000 ଟଙ୍କା। ଦେଖୁନ୍, ସଚିପଟା ମାଛ ଧଡ଼ି ଦେଖୁନ୍, କଲରଫୁଲ ବାଲା କେତେ ବଢ଼ିଆ ଦେଇଛେ ସଚିପଟ ଶାଢ଼ୀରେ। ତାରପରେ ଦେଖୁନ୍ ଇଟା, ଇଟା ହେଲା ଦେଖୁନ୍ ଆଁଚଲ। ଆଉ ତାର ବଡି ଦେଖୁନ୍, ପେରେ ପେରେ ଡିଜାଇନ ମଡେଲ ଅଛେ ସବଟା। ଇଟା ଆସିଯିବା ମାତ୍ର 6000ରେ। 6000 ଟଙ୍କାରେ। ଇଟା ଚଉଡ଼ା ବର୍ଡର ଆସବା। ତିନଟା ବର୍ଡର ଆସବା, ତଲେ ଦୁଇଟା, ଉପରେ ଗୁଟେ। ଏଟା ଦେଖୁନ୍ ଆଁଚଲ। ରାମା ଗ୍ରୀନ କଲରରେ ଦେଖୁନ୍ କେତେ କଲସ ଅଛେ ତାର ଆଁଚଲ ଥି। ଆଉ ବଡିଟା ଦେଖୁନ୍। ରାମା ଗ୍ରୀନ କଲରରେ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଉପରେ କଲସ ଅଛେ ଆର୍ ତଲେ ହେଟା ଆମ୍ କସି ଅଛେ, ତାପରେ କଲସ ଅଛେ। ହଁ। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଇଟା ଆସିଯିବା ମାତ୍ର 7000ରେ ଆସିଯିବା। 7000 ଟଙ୍କାରେ ଦେଖୁନ୍ ଏଟା ଆସିଯିବା। ତାରପରେ ଦେଖୁନ୍ ଡବଲ ସପ୍ତା। ଆଁଚଲ ଟିକେ ଦେଖୁନ୍, କେତେ ମୟୂର ଅଛେ ଇଏ, ଏକଦମ ବଢ଼ିଆ ଅଛେ। ଇଟା ଡବଲ ସପ୍ତା ଉପରେ ଇଟା ବି ସାଇନିଂ ଆସବା। ଇଟା ଆସିଯିବା 8000ରେ ଆସିଯିବା। 8000 ଟଙ୍କାରେ ଦେଖୁନ୍ ଡବଲ ସପ୍ତା, ଫେର୍ ରାମା ଗ୍ରୀନ କଲର ଦେଖୁନ୍, ଡବଲ କଲର ତାଜମହଲ ଡିଜାଇନ ଅଛେ। ଏକଦମ ନର୍ତ୍ତକୀ ତାଜମହଲ ଦୁଇଟା ଅଛି। ପ୍ରିମିୟମ କ୍ୱାଲିଟିର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଦେଖୁନ୍, 8000 ଟଙ୍କାରେ ଘିନି ପାରବେ ବିଚିତ୍ରାପୁରୀ ହ୍ୟାଣ୍ଡଲୁମ୍, ବିଚିତ୍ରା ନାନୀଙ୍କର ଦୁକାନରୁ ଇଟା। ଏଇଟା ଦେଖୁନ୍, ଆଁଚଲ ଦେଖୁନ୍, ପୁରା ଆଁଚଲ ଦେଖିକି ଜଣେ ବାଛି ନେଇଯିବା, ଏତ୍କି କ୍ୱାଲିଟି ଦେଇଛେ। ଏଇଟା ହେଲା ତାର ଆଁଚଲ। ଆଉ ତାର ବଡିର ଦେଖୁନ୍, କାମ ଟିକେ ଦେଖୁନ୍। ଆଉ ସବୁ ସାଇନିଂ ବି ଆସୁଛି କପଡ଼ା ମାନେ। ପୁରା ସାଇନିଂ ବି। ଏଇଟା ଆସିଯିବା ମାତ୍ର 8000ରେ ଆସିଯିବା। 8000 ଟଙ୍କାରେ ଦେଖୁନ୍ ଏଇଟା ଆସିଯିବା। ତାରପରେ ଦେଖମା। ଇଟା ଆସିଗଲା ଆମର ଶକୁନ୍ତଲା ଶାଢ଼ୀ। ଶକୁନ୍ତଲା ଶାଢ଼ୀ ଦେଖୁନ୍, ଏଇଟା ବି ଜଣାଶୁନା, ବହୁତ ଫେମସ। ଡବଲ ସପ୍ତାରେ ଅଛେ ଦେଖୁନ୍, ଆଁଚଲ ତ ଦେଖୁନ୍, ପହଲା ଦେଖିବେ, ଦେଖୁନ୍ ଯେନ୍ ଆଁଚଲଟା ଦେଇଛେ। ଆର୍ ବଡିଟା ଦେଖୁନ୍। ଦେଖୁନ୍, ତଲେ ପାଏନ୍ ଭରୁଛନ୍, ଉପରେ ଫୁଲ୍ ତୁଲୁଛନ୍ ଇଟା। ଆର୍ ସପ୍ତା ଆସବା ତଲେ, ଉପରେ ହାତୀ ଆସବା। ଇଟା ଆସିଯିବା ମାତ୍ର 7000ରେ ଆସିଯିବା। 7000 ଟଙ୍କାରେ ଦେଖୁନ୍, ଛଅ ଧଡ଼ି ବାଲା ଫେର୍ ଡବଲ ସପ୍ତା ଥାଇକରି ଶକୁନ୍ତଲା ଶାଢ଼ୀ, 10,000 12,000 ଟଙ୍କା ଶାଢ଼ୀ ବେଲେ ବି ଜଣେ ନେଇଯିବା ଦେଖୁନ୍। ଲେକିନ୍ ମାତ୍ର 7000 ଟଙ୍କାରେ ବିଶ୍ୱାସ ନାଇଁ କର, ଯେନ୍ ଯେନ୍ ଶାଢ଼ୀ ଯେତେ ଯେତେ ଶସ୍ତାରେ ମିଲୁଛେ ଦେଖୁନ୍, ବିଶ୍ୱାସ ନାଇଁ ଲାଗେ। ଆର୍ କ୍ୱାଲିଟିର ଶାଢ଼ୀର ଟିକେ ଦେଖିଲେ ଆପଣ ଜାନିପାରବେ। ଏଇଟା ହେଲା ଦେଖୁନ୍ ଆଁଚଲ, ଆର୍ ବଡିର ଦେଖୁନ୍, ପୁରା ହେଭି ଶାଢ଼ୀ ଦେଖୁନ୍। ଇତାର ବି, ତାର ଇଟା ମିଲନ ଡିଜାଇନଟା ଦେଖୁନ୍, ସପ୍ତା ଡିଜାଇନଟା ବି ନୂଆ ଡିଜାଇନରେ ଅଛେ। ପୁରା ସେ 11-12 ହଜାର ଟଙ୍କା ଶାଢ଼ୀ ଯେନ୍ତା ଦିଶି, ହେନ୍ତା ଦିଶୁଛେ। ପୁରା ହେନ୍ତା ଲାଗୁଛେ। ଆର୍ ଇଟା ଦାମ ଅଛେ ଇଟା ମାତ୍ର 7000। 7000 ଟଙ୍କାରେ? ମାତ୍ର 7000, ବ୍ଲାଉଜ ପିସ୍ ନାଇଁ ଆସେ। ବିଶ୍ୱାସ ନାଇଁ ଲାଗେ ଦେଖୁନ୍, 7000 ଟଙ୍କାରେ ଦେଖୁନ୍ ଶାଢ଼ୀ, ଦେଖୁନ୍ କ୍ୱାଲିଟି। କେତେ ସୁନ୍ଦର ଲାଗୁଛେ, ଜଲଦି ଜଲଦି ଅର୍ଡର କଲେ ପାଇ ପାରବେ। ନା ତ ଏଇଟା ମାନେ ପହଲା ସରସି, ଆଉଟ ଅଫ ଷ୍ଟକ୍ ହେଇଯିବା ଦେଖୁନ୍। 7000 ଟଙ୍କାରେ ଦେଖୁନ୍, ବିଶ୍ୱାସ ନାଇଁ କରୁନ୍ ଯେନ୍ ଶାଢ଼ୀ ମାନେ। ଏଇଟା କିଛି ଏଇଟା ଗୋଟେ ନୂଆ ଡିଜାଇନ ହେବାର କଥା। ଏଇଟା ଗୋଟେ ନୂଆ ଡିଜାଇନରେ ସପ୍ତା ଆସବା। ଏଇଟା ହେଲା ଦେଖୁନ୍ ଆଁଚଲ। ଆର୍ ତାର ବଡିଟା ଦେଖୁନ୍, କେତେ ଚାରଟା ଧଡ଼ି ଅଛେ, ଉପରେ ଦୁଇଟା ଅଛେ ଦେଖୁନ୍, ଆର୍ ସପ୍ତାଟା ବି ନୂଆ ଡିଜାଇନରେ ଅଛେ। କପଡ଼ା ବି ସାଇନିଂ ଆସୁଛେ। ଇଟା ଆସିଯିବା ମାତ୍ର 7200ରେ ଆସିଯିବା। 7200 ଟଙ୍କାରେ ଦେଖୁନ୍। ଏଇଟା ବି ଗୋଟେ ଦେଖୁନ୍ ବହୁତ ଫେମସ ଡିଜାଇନ ଆଉ ବହୁତ କ୍ୱାଲିଟି ବାଲା ଡିଜାଇନ, ବହୁତ ସୁନ୍ଦର ଦିଶସି, ଯେନ୍ଟା କି ହେଲା ଏଇଟା ଦେଖୁନ୍। ତାର ଆଁଚଲ ଯେନ୍ତା ଅଛେ, ତାର ବ୍ଲାଉଜ ପିସ୍ ବି ହେନ୍ତା ଆସବା। ବ୍ଲାଉଜ ପିସ୍ ୱାର୍କ ଅଛେ। ଇଟା ଆସିଯିବା ମାତ୍ର 8000ରେ ଆସିଯିବା, ରାମା ଗ୍ରୀନ କଲରରେ ଲାଇଟ କଲର। 8000 ଟଙ୍କାରେ ଦେଖୁନ୍ ଆସିଯିବା। ଆମେ ତ କଲେକ୍ସନଟା ତ ଲିମିଟେଡ୍ ଦେଖାସୁଁ, ଆପଣ ଯଦି ଘରକେ ଆଇବେ ବେଲେ କେତେ ସାରା କଲେକ୍ସନ ଅଛେ ଦେଖୁନ୍, ନିଏ ନିଏ ବାଛି ବାଛି ନେଇଯିବେ। ପୁରା ହୋଲସେଲ ପ୍ରାଇସ୍‌ରେ ଲାଗ୍ସି, ପୁରା ଚିପ୍ ପ୍ରାଇସ୍। ଏଇଟା ହେଲା ଦେଖୁନ୍ ଆଁଚଲ। ଆଁଚଲ ବି ଦେଖୁନ୍, କେତେ ବଢିଆ କାମ ହେଇଛେ, ସଫା କାମ ହେଇଛେ। ବିହାଘରିଆ ଲାଗି ଆସୁନ୍। ଏଟା ଅଶ୍ବିନୀ ଶାଢ଼ୀ, ବ୍ଲାକ୍ କଲରର, ଚଉଡ଼ା ବର୍ଡର। ଏଟା ଆସିଯିବା 6800ରେ ଆସିଯିବା। 6800 ଟଙ୍କାରେ ଆସିଯିବା ଦେଖୁନ୍। ଏଟା ଆସିଯିବା ତାର ହ୍ୱାଇଟ୍ କଲର। ହ୍ୱାଇଟ୍ କଲର ଅଶ୍ବିନୀ। ଏଟା ଆସିଯିବା 6000ରେ। 6000 ଟଙ୍କାରେ ଦେଖୁନ୍ ହ୍ୱାଇଟ୍ କଲର ଅଶ୍ବିନୀ। ଆମର ପାଖେ ୟେଲୋ ବି ଅଛେ। ୟେଲୋ ବି ଅଛେ, ଆପଣ ଏଟା ଆସିଯିବା 6000ରେ ଆସିଯିବା। ତାରପରେ ଦେଖମା ୟେଲୋ କଲର ଅଶ୍ବିନୀ। ୟେଲୋ କଲରର ଅଶ୍ବିନୀ ଏଟା ଆସବା 6500ରେ ଆସବା। 6500 ଦେଖୁନ୍ ୟେଲୋ କଲର। ସବୁ ଆଁଚଲ ମାନେ ଅଲଗା ଅଲଗା ଅଛେ। ବାକି କପଡ଼ା କ୍ୱାଲିଟି ସବୁ ଭଲ୍ ଅଛେ। ଭଲ୍ ଅଛେ ଦେଖୁନ୍ ପୁରା। ଆଜି ଇଟା ନୂଆ ଡିଜାଇନରେ ଡବଲ ଧଡ଼ି ଗୁଟେ ଦେଖମା। ଡବଲ ଧଡ଼ି ଦେଖୁନ୍, ନୂଆ ଡିଜାଇନ। ଡବଲ ଧଡ଼ିରେ ତ କ୍ୱାଲିଟି ବାଲା, ଏକ ନମ୍ବର କ୍ୱାଲିଟି ବାଲା ମିଶି ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଆର ତାର ବଡି ଦେଖୁନ୍, ପୁରା ନର୍ତ୍ତକୀ ମାନେ କେନ୍ତା ନାଚୁଛନ୍। ତାର ଧଡ଼ି ବି ବଢିଆ କଲର ଅଛେ। ଇଟା ଆସିଯିବା ମାତ୍ର 6000ରେ ଆସିଯିବା। 6000 ଟଙ୍କାରେ ଦେଖୁନ୍ ଶାଢ଼ୀ ଦେଖୁନ୍, ବିଲିଭ ନା କରୁନ୍, ବିଶ୍ୱାସ ନାଇଁ ଲାଗେ ଦେଖୁନ୍, ଏତ୍କି କ୍ୱାଲିଟି ଶାଢ଼ୀ ମାତ୍ର 6000 ଟଙ୍କାରେ। ଆଉ ଇଟା ଆମେ ଦେଖୁନ୍, ସବୁ ଭିଡିଓରେ ତ ଦେଖାସୁଁ, ଇଟା ସେ ଫେମସ୍ ଡିଜାଇନ ଟିଏ। ଇଟା କେନ୍ତା କଲର ଆସିଛେ ଦେଖୁନ୍, ଇଟା ରାମା ଗ୍ରୀନ କଲରରେ ଆସିଯିବା। ବହୁତ ଶସ୍ତାରେ ମିଲସି ଯେନ୍ ଡିଜାଇନ ଟିଏ ଦେଖୁନ୍, ବିଶ୍ୱାସ ନା କରୁନ୍, ଯେତ୍କି ରେଟ୍‌ରେ ଦେସନ୍ ଯେ। ଆଉ ବ୍ଲାଉଜ ପିସ୍ ଦେଖୁନ୍, କେନ୍ତା ୱାର୍କ, କେନ୍ତା ବଢିଆ କାମ ହେଇଛେ। ତାକର ଫେମସ୍ ଡିଜାଇନ ନା, ଭାଇରାଲ ହେଲା ଡିଜାଇନ ଇଟା ହିଁ ସେଟା। ଇଟା ଆସିଯିବା 7700ରେ ଆସିଯିବା। 7700ରେ ଦେଖୁନ୍, ଡବଲ ସପ୍ତା ଥେଇ ଇଟା ଛଅ ଧଡ଼ି। ଇଟା ଗୁଟେ ମାନେ ସୁମତି କଲର ଟାଇପର ଅଛେ। ଇଟା ଅଛେ ଆମର ଡବଲ କଲରରେ। ଡବଲ କଲରରେ ସାଇନିଂ ଇଟା ଆସବା। ହଁ। ଆଉ ଇ ମିକି ମାଉସ ଗଲା ଭିଡିଓରେ ଆମେ ଦେଖେଇଥିଲୁ, ସେଟା ଛଅ ପିସ୍ ଆସିଥିଲା ଯେ ପାଞ୍ଚ ପିସ୍ ଗଲାନ, ମାତ୍ର ଗୁଟେ ପିସ୍ ଅଛେ। ଆଉ ଗୁଟେ ପିସ୍ ଅଛେ, ଯାହାର ରାଗ ତାହାର ପାଗେ ଦେଖୁନ୍, ଯେନ୍ ମାନେ ବୁକିଂ କରବେ ସାଙ୍ଗେ ସାଙ୍ଗେ ପାଇଯିବେ। ମିକି ମାଉସ ଇଟା ମାତ୍ର ଗୁଟେ ପିସ୍ ଅଛେ। ଗୁଟେ ପିସ୍ ହିଁ ଆଭେଲେବଲ ଅଛେ। ଆଉ ବି ବହୁତ ସାରା କଲେକ୍ସନ ଅଛେ, ସେଟା ଆପଣ ମାନେ ଭିଜିଟ କଲେ ସବୁ ଦେଖି ପାରବେ। ହେଲେ ଆମେ ଭିଡିଓରେ ତ ଆଜିର ଲିମିଟେଡ୍ ଏତ୍କି ହିଁ ଦେଖାଲୁ। ଆଉ ବି ଯଦି ଆପଣଙ୍କୁ ଭଲସେ ଦରକାର, ଫଟୋ ମାଗବେ ବେଲେ ବି ଆଉ ବି ଫଟୋ ମାନେ ପଠାବା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ଆଉ ଫେସବୁକରେ ଦେଖୁଛନ୍ ଯେନ୍ ମାନେ ଗୁଟେ ଗୁଟେ ସେୟାର କରୁନ୍। ତ ଏ ଭିଡିଓ ଏଣ୍ଡ କରମା, ଫେର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ନମସ୍କାର।